Hello guys, welcome back to my new vlog. I hope କି ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ତ ଟିକେ ଭଲ୍ ବି ଅଛେଁ, ଖରାପ ବି ଅଛେଁ। କାଁ ଯେ କି ବୋଲେ, ମତେ ଆଜିକା ସକାଲ ସକାଲ ଭାତ ଦେଇଛନ୍ ଆର୍ ଭଜା ଆର୍ ଜହନ୍ ନୁନ୍ ଲଗେଇ ଦେଇଛନ୍ ବୋଲେ ମତେ ରାଗ ଲାଗି ଯାଉଛେ। ଆର୍ ମୁଇଁ ତମକେ ଦେଖେଇ ଦେଉଛେଁ, ଢାପି କରି ଥୁଆ ହେଇଛେ ଭାତ। କାହିଁ ଗଲା ସେ ଭାତ ବି? ହଁ। ତ ମୁଇଁ ଇଛିନିକା ବାସି ଖାଇମି। ଆର୍ ଇଟା ଦେଖ, ଆର୍ ଫିର୍ ଚଟନି। ଇଟା ଦେଖି ପାରୁଥିବ, ଭେଣ୍ଡି ଭଜା। ତାର୍ ସାଙ୍ଗେ ଅଛେ ବାସି ଭାତ। ଓଡ଼ିଶାର ଜାତୀୟ ଖାଦ୍ୟ ତ ଜାନିଛ, ବାସି ପଖାଲ ହେ। ଯାହାର ଘରକେ ଦେଖବ ବାସି ପଖାଲ। ତ ଆମେ ଏଇଥିନ୍ ବାସି ଖାଇମୁ। ଏଟା ହେଲା ପାନି। ଏକଦମ ମସ୍ତ ଲାଗୁଛେ। ବାସି ବୁସା ଖାଇକରି ମୁଇଁ ଏଟା ରେଡ଼ି ହେନି, ପେଣ୍ଟ ପୁଟା ପିନ୍ଧିକରି, ଘଡ଼ି ଫଡ଼ି ଲଗାନି। ଆର୍ ଏଟା ଭେଡ଼େନ୍ ଟିକେ ଯିବାର ଅଛି। ମୋର୍ ଭାଉଜକେ ନେଇ ଛାଡ଼ମି ବୋଲିକରି ବାହାରଲା କେ ଇଆଡ଼େ ବର୍ଷା ହେଇଯାଉଛେ। ଦେଖିପାରୁଥିବ, ବର୍ଷା ହଉଛେ ଏଇଟା। ଏଥିରେ କାଣା କେନ୍କେ ଯିମି ବଲବ, ଭିଜି ଯିବ ପୁରା। ଭେଡ଼େନ୍ ତ ଭେଡ଼େନ୍, ଘରୁ 1 କିଲୋମିଟର ଦୂରକେ ଗାଧେଇ ଗଲେ ଭିଜି ଯିବାର ହଉଛେ। ଆର୍ ଏଥିରେ ଗାଁ କାଣାକେ ଯିମି ବଲବ? ପିଟିର୍ ପାଟିର୍ ପିଟିର୍ ପାଟିର୍ ଚାଲିଛେନ ସକାଲୁ। ଡୁଙ୍ଗରିପାଲି ବି ଟିକେ ଯିମି ବୋଲିକରି ଭାବିଥିନି ଯେ ଡୁଙ୍ଗରିପାଲି ବି ଆର୍ ଯେଇ ନାଇଁ ହୁଏନ। ଯେନ୍ ହିସାବ୍ ବର୍ଷା ହଉଛେ ଦେଖ, ସେ ମୁଡ଼ା ତ ପୁରା ଫୁଲ୍ ହେଇଗଲାନ। ନାଇଁ ଆସେ, ନାଇଁ ଆସେ ବୋଲୁଥିନି, ବର୍ଷା ହଉଥିଲା ଯେ। ଆର୍ ଫାଇନାଲି ବର୍ଷା ଛାଡ଼ଲା ପରେ ମୁଇଁ ମୋର୍ ଭାଉଜ ଘର୍ ଗାଁକେ ଆସିଥିନି, ତାହାକୁ ତାକର୍ ଗାଁନେ ଛାଡ଼ିଦେନିନ। ଆର୍ ଏଟା ତାକର୍ ଗାଁନୁ ଆମର୍ ଘରକେ ଫିରଲା ବେଲେ ବାଟେ ଗୁଟେ ଦେଖିନି ଯେ ଏଇଟା ଗୁଟେ ଭଲ୍ ଭ୍ୟୁ ପ୍ଲେସ୍ଟେ, ଗୁଟେ ବ୍ରିଜ୍ଟେ ଅଛେ ଆର୍ କେନାଲ୍ଟେ ଯାଇଛେ, ବଡ଼୍ କେନାଲ୍ଟେ ଦେଖିପାରୁଥିବ ମୋର୍ ପଛଆଡ଼େ। ତ ସେଥିର୍ ଲାଗି ମୁଇଁ ଏଇଟା ଦେଖାବାର୍ ଲାଗି ଆପଣମାନକେ ଟିକେ ଇନେ ଅଟକିନି। ଆର୍ ଭ୍ୟୁ କେନ୍ତା ଆସୁଛେ ଦେଖ। ଚ୍ୟାନେଲ୍ରେ ଯଦି ନୂଆ ଅଛ, ଟିକେ ସବସ୍କ୍ରାଇବ୍ କର ଆର୍ ଭିଡ଼ିଓରେ ଗୁଟେ ଲାଇକ୍ କର। ଚାଲ, ମୁଇଁ ତମକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ, ଭଲ୍ ଲାଗ୍ବା ଆହୁରି। ତ ଦେଖିପାରୁଥିବ କେଡ଼େ କେନାଲ୍ ଯେ, ଆର୍ ଏଟା ମୁଇଁ ବ୍ରିଜ୍ରେ ଅଛେଁ, ବାଇକ୍କେ ଠିଆ କରିଦେଇଛେଁ। ଆର୍ ଦେଖିପାରୁଥିବ ସେନର୍ ଭ୍ୟୁଟା କେନ୍ତା ଆସୁଛେ ଆଗାଡ଼ୁ। ଏଟା ଟିକେ ଜୁମ୍ କରିକିରି ଦେଖେଇ ଦଉଛେଁ। ଦେଖିପାରୁଥିବ କେନାଲ୍ର। ମୋବାଇଲ୍ କ୍ୟାମେରା ଟିକେ ଖରାପ ଅଛେ ବୋଲେ ହେଥିର୍ ଲାଗି ଭଲ୍ ନାଇଁ ଦେଖାଯାଉଥିବା। ଯଦି DSLR ଫିଏସ୍ଏଲ୍ଆର୍ଟେ ହେଲେ ମସ୍ତ ହେତା। ଇଆଡ଼େ ବି ଆର୍ ଟିକେ ଦେଖେଇ ଦଉଛେଁ, ଦେଖ, ସାଇଡ଼୍ ଭ୍ୟୁ ଦେଖ, ଏଟା କେନାଲ୍ ଏରିଆ ଏ। ଆର୍ ମୁଇଁ ଆସିଥିନି ରେଶମ ଭେଡ଼େନ୍ ପାସ୍କେ, ଗୁଦରାମୁଣ୍ଡା ବୋଲିକିରି ଗାଁଟେ ଅଛେ। ମୋର୍ ଭାଉଜ ହେ ଗାଁର। ତ ମୁଇଁ ଆସ୍ଲା ବେଲେ ଟିକେ ଟିକେ ଭୁରା ପଡୁଥିଲା ବୋଲେ ମୁଇଁ ଭିଡ଼ିଓ ବନେଇ ନାଇଁ ପାରନି। ଆଉ ଏଇଟା ଘରକେ ଫିରଲା ବେଲେ ମତେ ଯେନ୍ ଯେନ୍ ଜାଗା ମାନେ ପସନ୍ଦ ଆସିଛେ, ସେ ସେ ଜାଗାରେ ଟିକେ ଅଟକି ଅଟକି ଦେଖାମି ଆପଣମାନକେ। ଗାଧବାର୍ ଲାଗି ପାଉଁଚ୍ ବି ହେନେ ଅଛେ ସୁବିଧା, ଚିନ୍ତା ଗାଧି ପାରବ। ଆର୍ ଇ ପାଖୁ ଆଖୁ ଯଦି କିଏ ଦେଖୁଛ ବୋଲେ ଭିଡ଼ିଓରେ ଗୁଟେ ଲାଇକ୍ କର, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର। ଚାଲ, ଫେର୍ ଗୁଟେ ଭଲ୍ ଜାଗାରେ ଭେଟ୍ ହେମା। ତ ଚାଲ। ତ ହେ ଗାଇଜ୍, ଫେର୍ ମୁଇଁ ପହଞ୍ଚି ପଡନି ମୋର୍ 2 ନମ୍ବର ମୋଷ୍ଟ ପାୱାରଫୁଲ୍ ଭ୍ୟୁ ପ୍ଲେସ୍କେ। ତ ଚାଲ ଯିମା ପାସ୍କେ ଆର୍ ଦେଖମା। ଆମେ ତମକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଦେଖିପାରୁଥିବ, ଏଟା ଗୋଟେ ଖୁଟାଟେ ଲେଖା ହେଇଛେ ଫଲ୍ RD 71.51958, ଏଟା ଗୋଟେ କାଣା ଯେ। ଆର୍ ସେ କେନାଲ୍ ପାନ୍ କେନ୍ତା ଆସୁଛେ ଦେଖ। ଏଟା ସେଇ ବଡ଼୍ କେନାଲ୍ ଆମେ ଯେନ୍ଟା ଦେଖେଇଥିନି ଆଗରୁ ସେ ବ୍ରିଜ୍ ଠାନୁ। ଆର୍ ଏଠାନ ପରେ କେତେ କେଭି, କେତେ ୱାଟ୍ର ଯେ ବିଜଲି ବନସି ପରେ ଦେଖିପାରୁଥିବ। ତ ଦେଖ, ତ ଯାଉଛେ ଏଠାନୁ ଏଟା ପାଏନ୍। କେନ୍ତା ଖତରା ସିନ୍ ଅଛେ। ମୋର୍ ମୁଡ଼୍ କିନ୍ଦ୍ରେ ଯାସି ଏନ୍ତାଟା ଦେଖଲେ। ଆକ୍ଚୁଆଲି ଇନେ ଯେ ବି ପଡ଼ଲା ସେ ସାଫ୍, ଆର୍ ଇନ ବାଞ୍ଚୁତ୍ ନାଇନ। କେନ୍ତା ଅଛେ ତମେ ତ ଦେଖିକରି ଜାନି ପାରୁଥିବ। ଏଟା ହେଲା ଆମର୍ ଲଛିପୁର ରାସ୍ତା। ମୁଇଁ ଏଟା ଅନ୍ଧାରୀ ବାଞ୍ଜି ପାଖେ ଅଛେଁ, ଦେଖି ପାରୁଥିବ। ଏଟା ହେଲା ସେ ବଡ଼୍ କେନାଲ୍, ଯେନ୍ଟାକି ମୁଇଁ ଆଗରୁ ତମକେ ଦେଖେଇଥିଲି। ତ ଚାଲ, ଆଉ ଗୋଟେ ଭ୍ୟୁ ପ୍ଲେସ୍ଟେ ଅଛେ ଭଲଟା, ସେଠାନେ ଟିକେ ଦେଖମା। ତାର୍ ରାସ୍ତା ବି ଦେଖ, ପୁରା ଖତରା ସିନ୍ଟେ ଆସୁଛେ। ଯିଏ ବି ଦେଖବା ପୁରା ଖୁସ୍ ହେଇଯିବା। ତ ଆଉ କାଣା ଦେଖଲ, ଭିଡ଼ିଓରେ ଲାଇକ୍ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ପହଞ୍ଚି ଆସନି ଏଟା ଲଛିପୁର ବ୍ରିଜ୍। ଏଟା ହେଲା ତେଲ ନଦୀ ବ୍ରିଜ୍ ହେ, ଯେନ୍ଟାକି ଆମର ଲଛିପୁର ଆରୁ ଇ ସିଆଲିର ମଝିରେ ବନିଛେ। ଆର୍ ପଛଆଡ଼େ ଦେଖ, ତେଲ ନଦୀ କେତେ ପାଏନ୍ ଯାଉଛେ ଯେ। ଆର୍ ଇ ସାଇଡ୍କେ ବି ଟିକେ ଦେଖେଇ ଦଉଛେଁ, ଦେଖ ପାହାଡ଼ ମାନେ ଦିଶୁଛେ, କେନ୍ତା ସୁନ୍ଦର ଭ୍ୟୁ ଆସୁଛେ ଦେଖ। ଆର୍ ପଛଆଡ଼େ ଗୁଟେ ଟ୍ରକ୍ଟେ ଆସୁଛେ। ମୋର୍ ସାମନେ ଅଛେ, ଦେଖି ପାରୁଥିବ ଲଛିପୁର ଥାନା। ଏବେ ଏବେ ନୂଆ ବନା ହେଇଛେ ଇଟା। ଦେଖଲେ ଗୁଟେ ଏନ୍ତା ଲାଗୁଛେ କି କେନ୍ ବହୁତ ବଡ଼ କୋର୍ଟଟେ ବଲବ। ବିଧାନସଭା ଠାନୁ କମ୍ ନାଇଁ ଦିଶବାର୍। ଦେଖିକରି ତ ଜାନି ପାରୁଥିବ କେନ୍ତା ଲୁକ୍ ଅଛେ ଯେ। ଏବେ ଏବେ ନୂଆ ବନିଛେ ଇଟା। ସବୁଠାନୁ ପୋଲିସ୍ ଷ୍ଟେସନ୍ ମାନେ ଏନ୍ତା ବନବାର୍ କଥା, ମସ୍ତ ଡିଜାଇନ୍ ଅଛେ। ଆଉ ସ୍କୁଲ କଲେଜ ଯେତେ ବି ଅଛେ, ସବୁକେ ବି ଏନ୍ତା ବନାବାର୍ କଥା। କେନ୍ତା ଗୁଟେ ମସ୍ତ ବନେଇଛନ୍। ତଲ୍ ବି ପୁରା ସେ ଷ୍ଟାଇଲ୍ ପଥର ଲଗେଇକରି ଗୁଟେ ମସ୍ତ ଡିଜାଇନ୍ ବନେଇଛନ୍। ସାଇଡ୍ ଗୁଟେ ଜେବ୍ରା କ୍ରସ୍ ଦେଇଛନ୍, ୟେଲୋ ଆର୍ ବ୍ଲାକ୍ର। ଗୁଟେ ଭଲ୍ ଲାଗୁଛେ ଜାଗାଟା। ଆର୍ ଇଠାନେ ଆକ୍ଚୁଆଲି ପୋଲିସ୍ ମାନେ ରହେଲେ ଯେ ଆର୍ ଭଲ୍ ଲାଗ୍ବା, ଗାଡ଼ି ମାନେ ରହେବା କିନି। ବୋଇଲେ ଏଥିରେ କାଣା ତାକର୍ ଫିତା ଫୁତି ନାଇଁ କାଟବାର୍ ତାଲି କି ଉଦ୍ଘାଟନ୍ ନାଇଁ ହେବାର୍ ତାଲି କାଁ ସେ। ଇ ଯେନ୍ ଆଘେ ଯେନ୍ ଇଟା ଲଟା ଲୁଟି ଯେନ୍ ଅଛେ, ହେଠାନେ ସେନ୍ତା ଗଛ୍ ମାନେ ଜଗାବେ, ଆର୍ ଗୁଟେ ଛୋଟିଆ ପାର୍କ ଲେଖେନ୍ ବନାବେ, ମସ୍ତ ଦିଶବା। ଆର୍ ତା ତ ଦେଖି ପାରୁଥିବ କେନ୍ତା ଅଛେ ଯେ। ତ ଆଜିର ଭିଡ଼ିଓଟା ଏତ୍କି ଆଏ। ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ଜଣାବ। ଆର୍ ଭିଡ଼ିଓରେ ଗୁଟେ ଲାଇକ୍ କର, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର। ଚ୍ୟାନେଲ୍ରେ ଯଦି ନୂଆ ଅଛ ବୋଇଲେ ବି ସବସ୍କ୍ରାଇବ୍ କରିକି ରଖିଥ, ଆଗକେ ଭଲ୍ ଭଲ୍ ଭିଡ଼ିଓ ମାନେ ଛାଡ଼ମି। ବାଏ ବାଏ, ଦେଖା ହେବା ନେକ୍ସଟ ଭ୍ଲଗ୍ରେ। ଚଲୋ ବାଏ।